ସାଙ୍ଗମାନେ, ତମେ ମାନେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ, ବହୁତ ଖୁସିରେ ବି ଅଛେଁ, ଆର୍ ଲେକିନ୍ ମନଟା ଟିକେ ଦୁଃଖରେ ଅଛେ। କାହେଁ ଲାଗି ବଏଲେ ଦିଦି ଘରେ ଭୁବନେଶ୍ୱରରୁ ଆସିଥିଲେ ଯେନ୍, ଆଜି ଯାଉଛନ୍, ହେଥିର୍ ଲାଗି ମନ ଦୁଃଖ ହେଇଛେ। ଆର୍ ଖୁସିରେ ଏଥିର୍ ଲାଗି ଅଛେଁ ଯେ ଦିଦି ଘରେ ଯେନ୍ ଆଜି ଯିବେ, ଟିକେ ଯାକ ତାକର୍ ସାଙ୍ଗେ ରହିପାରମି, ତାକର୍ ସାଙ୍ଗେ ଟିକେ ହସି ଖେଲି ପାରମି, ହେଥିର୍ ଲାଗି ବୋଲି ବହୁତ ଖୁସିରେ ଅଛେଁ। ମନ ଦୁଃଖ କରିଦେଲା ଦିଦି ଘରେ ବି ମନ ଦୁଃଖ କରବେ, ହେଥିର୍ ଲାଗି ଟିକେ ଖୁସିରେ ଅଛେଁ। ଆଜି ଦିଦି ଘରେ ଯେହେତୁ ଯାଉଛନ୍, ତାକର୍ ଲାଗି ମା ଘରେ ବହୁତ କିଛି କରିଦେଇଛନ୍ ନେଇକିନା ଯିବେ ବୋଲିକିନା। ପିଠା କରା ହଉଛେ, ଆମେ ଚାଉଲ ବାଟି ଯିମୁ ଏବେକା। କାଇଁ, ତୋର ମାଉସୀ ଲାଗିଲା? ଯିବ ଏଇଟା ଦିମାଗି। ହଁ, ସେ ଯିବା, ମୁଁ ଯିବି, ବୀରେନ ବି ଯିବା, ସେ ମୋ ମାମୁଁ ଘର ବି ଆଇବେ, ସମସ୍ତେ ଯିବେ ଏକାଥରେ। ଓହୋ, ଗୁରୁ ସେ ବି ଯିବ। ହଉ, ଦିନ ଗଲେ କେତେ ଖାଇବ? କିଏ? ତମେ। ମୁଁ ଠିକ୍ ଠିକ୍ ନା ନାଇଁ। ଆମେ ଚାଉଲ ବାଟିକିନା ଚୁନା କରିଦେଇ ସାରଲୁନ, ଏବେ ଆମେ ଘରକେ ଯିମୁ। ଇଏ ହସୁଛେ ମୋର୍ କଥା ଶୁନିକିନା। ଆମେ ଯାଉଛୁଁ, ଘରକେ ଯିମୁ। ଘରେ କାଣା କରମୁ ଯେ ଚାଲ ଦେଖମା। କଢ଼େଇ ହେଇଯିବା। ଜଲ୍ଦି ଜଲ୍ଦି ତା କଢ଼େଇ। ଦିଦି ଆଜି ଭୁବନେଶ୍ୱର ଗଲେ, ଭାଇ ବି ତାକର୍ ସାଙ୍ଗେ ଗଲେ। ତ ମନ ବହୁତ ଦୁଃଖ ଲାଗୁଛେ, ଭଲ୍ ନାଇଁ ଲାଗ୍ବାର୍। ଆର୍ ଗଲା ବେଲକେ ମତେ ଦେଇକିନା ଯାଇଛନ୍, 10 ଟଙ୍କିଟେ ଦେଇକି ଯାଇଛନ୍। ମତେ ଗଲା ବେଲକେ 10 ଟଙ୍କିଟେ ଦେଇକି ଯାଇଛନ୍, କୁରକୁରି ଖାଇବ ବୋଲିକିନା। ତ ବହୁତ ଖୁସି ଲାଗୁଛେ କି ମତେ 10 ଟଙ୍କିଟେ ଦେଇକିନା ଗଲେ ବୋଲିକିନା। ଆଉ ମନ ଦୁଃଖ ଲାଗୁଛେ ମତେ ଛାଡ଼ିକି ପଳାଲେ ବୋଲିକି। କେତେ ଦିନ ପରେ ଯାଇକି ଆସବେ ନାଇଁ ଜାନି। ବଡ଼ ଦି ଘରେ ଆସବେ ଯାହା ଲାଗୁଛେ। ମଝିଆ ଦିଟା ଭୁବନେଶ୍ୱର ଗଲେ, ବଡ଼ ଦି ଘରେ ସିଆଡ଼ୁ ଆସବେ। ଆସଲେ ବହୁତ ମଜା କରମି, ବହୁତ ଏନ୍ଜୟ କରମି। ବହୁତ କିଛି ଭାବିଛେଁ, ବହୁତ କିଛି କରମି ବୋଲିକିନା। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଥାଏ, ତାହେଲେ ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆର୍ କମେଣ୍ଟ ମାଧ୍ୟମରେ ଜଣାଉନ୍ ମୋର୍ ଭିଡ଼ିଓଟା କେନ୍ତା ଲାଗଲା।